ବର୍ତ୍ତମାନ ସାମାଜିକ ଗଣମାଧ୍ୟମରେ ସୃଜନଶୀଳତାକୁ ନେଇ ବେଶ୍ ଚର୍ଚ୍ଚା ଦେଖିବାକୁ ମିଳେ। ହେଲେ ଏହି ସୃଜନଶୀଳତାର ସଂଜ୍ଞା କଣ, ନିଶ୍ଚିତ ଭାବେ ଅନେକଙ୍କ ମନରେ ପ୍ରଶ୍ନ ଉଠୁଥିବ ଏବଂ ଉଠିବା ମଧ୍ୟ ସ୍ୱାଭାବିକ କଥା। ସୃଜନଶୀଳତାର ସଂଜ୍ଞା ଏହା କି ଯେ ସୃଜନଶୀଳତା ବା କ୍ରିଏଟିଭିଟି ହେଉଛି ଏକ ମାନସିକ ପ୍ରକ୍ରିୟା, ଯାହା ମାଧ୍ୟମରେ କୌଣସି ବ୍ୟକ୍ତି ନୂତନ ଏବଂ ମୂଲ୍ୟବାନ ଧାରଣା, ବସ୍ତୁ କିମ୍ବା ସମାଧାନ ସୃଷ୍ଟି କରିଥାଏ। ଏହାକୁ ମୁଖ୍ୟତଃ ଦୁଇଟି ମାପଦଣ୍ଡ ଆଧାରରେ ବୁଝାଯାଏ। ପ୍ରଥମେ ନୂତନତା, ଦ୍ୱିତୀୟତଃ ଉପଯୋଗିତା। ନୂତନତାର ଅର୍ଥ ହେଉଛି ଯାହା ପୂର୍ବରୁ ନଥିଲା, କିନ୍ତୁ ଏକ ମୌଳିକ ଧାରଣା ହେବା ଆବଶ୍ୟକ। ଉପଯୋଗିତାର ଅର୍ଥ ହେଉଛି ଯାହା କୌଣସି ଉଦ୍ଦେଶ୍ୟ ପୂରଣ କରେ, ସମସ୍ୟାର ସମାଧାନ କରେ କିମ୍ବା ସୌନ୍ଦର୍ଯ୍ୟଗତ ମୂଲ୍ୟ ଯୋଡ଼ିଥାଏ। ତେବେ ସୃଜନଶୀଳତା କେବଳ ଆଙ୍କି ବା ଲେଖିବା ଭଳି କଳା ନୁହେଁ, ଏହା ମଧ୍ୟ ବିଜ୍ଞାନ, ବ୍ୟବସାୟ ଏବଂ ଦୈନନ୍ଦିନ ଜୀବନର ସମସ୍ୟା ସମାଧାନରେ ଦେଖାଯାଉଥିବା ଏକ କଳା। ଆପଣଙ୍କୁ ବୁଝାଇବା ପାଇଁ ଏହି ସଂଜ୍ଞାକୁ ସାଧାରଣ ଭାଷାରେ ବୁଝିବାକୁ ଗଲେ, ପୁରୁଣା ଜିନିଷକୁ ନୂଆ ଢଙ୍ଗରେ ବ୍ୟବହାର କରିବା, କଠିନ ସମସ୍ୟା ପାଇଁ ସହଜ ଓ ଅଦ୍ୱିତୀୟ ସମାଧାନ ଖୋଜିବା ଏବଂ କୌଣସି ଏକ କ୍ଷେତ୍ରରେ ପରିବର୍ତ୍ତନ ଆଣିବା ହିଁ ପ୍ରକୃତରେ ସୃଜନଶୀଳତା। ଏହି ସୃଜନଶୀଳତାକୁ ନେଇ ସମ୍ବଲପୁରର ଜଣେ ବହୁମୁଖୀ ପ୍ରତିଭା ବେଶ୍ ନାଁ କରିଛନ୍ତି। କେବଳ ନାଁ କରିଛନ୍ତି କହିଲେ ଭୁଲ ହେବ, ବରଂ ନିଜେ ସ୍ୱାବଲମ୍ବୀ ହେବା ସହିତ ଏକାଧିକ ଯୁବତୀମାନଙ୍କୁ ରୋଜଗାର ଦେଇଛନ୍ତି। ଆମେ କହୁଛୁ ସମ୍ବଲପୁରର ସହଯୋଗ ନଗର ବାସିନ୍ଦା ଲୀନା ମୁଣ୍ଡା ମେହେରଙ୍କ କଥା। ଲୀନା ପିଲାଟି ଦିନରୁ ସମ୍ବଲପୁରୀ ନୃତ୍ୟ ପରିବେଷଣ କରୁଥିଲେ। ସମ୍ବଲପୁରୀ ଲୋକଗୀତ ମଧ୍ୟ ଅନେକ ମଞ୍ଚରେ ଗାଇ ସମ୍ବର୍ଦ୍ଧିତ ହୋଇଛନ୍ତି। ହେଲେ ସବୁଠାରୁ ବଡ଼ ପରିଚୟ ଦେଇଛି ତାଙ୍କ ସୃଜନଶୀଳତା। ସମ୍ବଲପୁରୀ ବସ୍ତ୍ରକୁ ନେଇ ସେ ତିଆରି କରିଛନ୍ତି ଗହଣା ଗାଣ୍ଠି, ଚୁଡ଼ି, ହାର, କାନଫୁଲ ପରି ଅନେକ ସୌନ୍ଦର୍ଯ୍ୟ ପ୍ରସାଧନ ତିଆରି କରୁଛନ୍ତି ଲୀନା। ତେବେ ଆସନ୍ତୁ ଏହି ବହୁମୁଖୀ ପ୍ରତିଭାଙ୍କ ବିଷୟରେ ଅଧିକ ଜାଣିବା ଓ ଦେଖିବା ତାଙ୍କର ସମ୍ବଲପୁରୀ ସାଜୋ। ନମସ୍କାର, ଓଡ଼ିଆ ଅସ୍ମିତାର ଗୋଟେ ସ୍ୱତନ୍ତ୍ର ଅଧ୍ୟାୟକେ ସ୍ୱାଗତ କରୁଛେ ମୁଇଁ ସୁବ୍ରତ। ଓଡ଼ିଆ ଅସ୍ମିତା ନିରନ୍ତର ଭାବେ ବିଭିନ୍ନ ବର୍ଗର ଲୋକକୁ ନେଇକରି ସିଧା କଥା କାର୍ଯ୍ୟକ୍ରମ ଆୟୋଜନ କରିଛେ, ସ୍ୱତନ୍ତ୍ର ସାକ୍ଷାତକାର ମାନେ ଆୟୋଜନ କରି ଆସୁଛେ। ତ ବିଶେଷ କରି କଳା, ସଂସ୍କୃତି, ପରମ୍ପରାକେ ନେଇକରି ଓଡ଼ିଆ ଅସ୍ମିତା ଆରମ୍ଭ ହେବାର ଦିନ ଠାନୁ ଆପଣମାନଙ୍କର ସାମ୍ନାରେ ପରସି ଦେଇ ଆସିଛେ। ଆଜି ଜଣେ ବହୁମୁଖୀ ପ୍ରତିଭା ଜ୍ୟୋତି ମୁଣ୍ଡା ମେହେର ଅଛନ୍ ଆମର ସାଙ୍ଗେ, ତାଙ୍କୁ ସ୍ୱାଗତ କର୍ମା। ଓଡ଼ିଆ ଅସ୍ମିତାରେ ଆପଣଙ୍କୁ ସ୍ୱାଗତ କରୁଛୁ। ବହୁତ ବହୁତ ଧନ୍ୟବାଦ ସାର୍। କେନ୍ତା ଅଛନ୍ ମ୍ୟାଡ଼ାମ? ବହୁତ ବଢ଼ିଆ ଅଛୁ। ବହୁତ ବଢ଼ିଆ। ଆପଣ କେନ୍ତା ଅଛନ୍? ଆମରଟା ଚାଲିଛେ, ମା ସମଲେଇର ମାଟିରେ ଅଛୁ। ସମଲେଇଙ୍କର ଦୟାରୁ ଭଲ ଚାଲିଛେ। ଆପଣଙ୍କର ପରିବାର କେନ୍ତା ଅଛନ୍ କହୁନ୍ ଟିକେ? ସମସ୍ତେ ବହୁତ ଭଲ ଅଛନ୍। ଭଲ ଲାଗଲା ଆପଣ ଆସିଲେ ଆମର ଇଣ୍ଟରଭ୍ୟୁ ଲାଗି। ଆମର ତ କର୍ତ୍ତବ୍ୟ ଏ। ଜ୍ୟୋତି ମୁଣ୍ଡାର କଥା ହଉଛୁ, ଜ୍ୟୋତି ମୁଣ୍ଡା ମେହେର। ତ ସେ କାଣା କାଣା କରସନ୍, ଆପଣମାନେ ଜାନଲେ ବି ଆଶ୍ଚର୍ଯ୍ୟ ହେଇଯିବେ। ସେ ଗୀତ ଗାଏସନ୍, ନାଚ କରସନ୍, ତାର ସାଙ୍ଗେ ସାଙ୍ଗେ କ୍ରିଏଟିଭିଟି, ସମ୍ବଲପୁରୀ କଲା ସଂସ୍କୃତି ନେଇକିରି ଗୋଟେ କ୍ରିଏଟିଭିଟି କରିଛନ୍, ଯେନ୍ଟା କି ସମ୍ବଲପୁର ବାହାରେ ବି ତାଙ୍କର ଗୋଟେ ସ୍ୱତନ୍ତ୍ର ପରିଚୟ ସୃଷ୍ଟି ହେଇଛେ। ସେ କାଣା କରସନ୍, ଆପଣମାନେ ନିଶ୍ଚିତ ଭାବେ ଜାନବାର କଥା। ସମ୍ବଲପୁରୀର ସାଜୋ, ଯେନ୍ଟା କି ଗହନା ଗାଁଠି ବୋଲିକରି କହୁଛୁଁ, ସେଟା ସେ ତିଆର କରସନ୍। ସେଟା କେନ୍ତା କରି ଶିଖଲେ, କେନ୍ତା କରି ମୁଡ଼କେ ସେ ଆଇଡିଆ ହେଲା, ସେଟା ପଚରାମା। ମ୍ୟାଡ଼ାମ, କେନ୍ତା କରି ସେ ଆଇଡିଆ ଆସଲା? ଆଇଡିଆ ବୋଇଲେ ମତେ ଟିକେ ନୂଆ ନୂଆ ଜିନିଷ କରବାର୍ କେ ବେଶୀ ଭଲ୍ ଲାଗୁଥିଲା ଆଗରୁ ବି, ଏଛେନ୍ ବି ଲାଗ୍ସି। ତ ହେନ୍ତା ମୋର୍ ନିଜର୍ ଡ୍ରେସ୍ ସମ୍ବଲପୁରୀ କପଡ଼ା ଉପରେ ମୋର୍ ଟିକେ ବେଶୀ ହି ଇଣ୍ଟରେଷ୍ଟ ଅଛେ, ମାନେ ବହୁତ ଭଲ୍ ଲାଗ୍ସି ସମ୍ବଲପୁରୀ କପଡ଼ା ପିନ୍ଧବାର୍ ଲାଗି। ତ ନିଜେ ମୁଇଁ ମୋର୍ ଲାଗି ଷ୍ଟିଚ୍ କରୁଥିଲି, ଇହାଦେ ତ ନାଇଁ କରବାର୍। ତ ଯେତ୍କି ବେଲେ ସେନୁ ଟିକେ ଟିକେ କପଡ଼ା ବଲୁଥିଲା। ସାଜୋ ବନବାରଟା? ହଁ, ସାଜୋ ବନବାରଟା। ହଁ, ହଁ। ଯେନ୍ କପଡ଼ାଟା ବଲୁଥିଲା, ସେନୁ ମୁଇଁ ମୋର୍ ଲାଗି ପହେଲା ଛୋଟ୍ ଛୋଟ୍ ଇୟରିଙ୍ଗସ୍ ସାରେ ବନେଇଥିଲି। ମତେ ବି ନିଜକୁ ଭଲ୍ ଲାଗଲା ପିନ୍ଧବାର୍ ଲାଗି, ଆଉ ଲୋକ ଦେଖଲେ ବେଲେ ବି କହିଲେ, ନୂଆ ଜିନିଷଟେ ଟ୍ରାଏ କଲୁ, ଭଲ୍ ଲାଗୁଛେ। ଏମିତି ବି କ୍ରିଏଟିଭ୍ ମାଇଣ୍ଡ ଟିକେ ଅଛେ ମୋର୍, ତ ସମସ୍ତେ ଜାନିଥିଲେ ସେଟା ବି। ଭଲ୍ ବନଉଛୁ, ଏନ୍ତା ବନେଇକିନା ଟିକେ ମାର୍କେଟରେ ଦେଇକି ଦେଖ, ସୋସିଆଲ ମିଡିଆରେ ବି ତ ଅଛୁ, ଲୋକ୍ ଜାନୁଛନ୍, ସେଲିଂ ହେବା ବୋଲିକିନା ସାଙ୍ଗମାନେ ବି ଟିକେ ସପୋର୍ଟ କଲେ, କହି ବସଲେ। ଏ କେନ୍ ସାଲର କଥା ଏଇଟା? ଇଟା ହେଲା ଆମର ମ୍ୟାରେଜ୍ ପରର କଥା କହୁଛେଁ, 2020ର କଥା କହୁଛେଁ। କୋଭିଡ ଟାଇମର କଥା କହୁଛ? କୋଭିଡ ଟାଇମର କଥା। ସମସ୍ତେ ବସିଥିଲେ? ଘରେ ସମସ୍ତେ ବସିଥିଲେ, ଆଉ ମୋଡ଼କେ ନୂଆ ନୂଆ ଜିନିଷ ଆସୁଥିଲା, ଫ୍ରି ବସିଥିଲା ବେଲେ। ତ ଏନ୍ତା ବନାଲା ପରେ ସମସ୍ତେ ପ୍ରଶଂସା ବି କଲେ। ଆଉ ଫଟୋ ଛାଡ଼ି ବସିଲି ବେଲେ ଲୋକ୍ କହିଲେ ଘିନମୁ ବୋଲିକିନା, ଆଉ ବହୁତେ ସେଲିଂ ବି ହେଲା। ତାର୍ ପରେ ସେଟାକେ ଆଉ ଟିକେ କେନ୍ତା ମୁଇଁ ଭଲ୍ କରିପାରମି ବୋଲିକିନା ମୁଇଁ ଟିକେ ର ମେଟେରିଆଲ, ଯେନ୍ଟା କି ଆମର ଅକ୍ସିଡାଇଜ କହେସନ୍, ସେ ସବୁ ସେଥିରେ ଆଟାଚ୍ କଲି। ତାପରେ ଆହୁରି ଟିକେ ସେଟା ଆଟ୍ରାକ୍ଟିଭ ଦିଶଲା। ତାପରେ ଭାବଲି ଏଟାକେ ବିଜନେସରେ ବଦଲେଇ ଦେଲେ କେନ୍ତା ହେତା, ମାନେ ବଡ଼ ଆକାରରେ, ବଡ଼ ଆକାରରେ। ତ ହଜବେଣ୍ଡଙ୍କର ବି ସପୋର୍ଟ ବହୁତ ଜରୁରୀ ଏ। ହଜବେଣ୍ଡଙ୍କର ନାଁ କିଏ? ମୋର୍ ହଜବେଣ୍ଡଙ୍କର ନାଁ ସୁରୋଜ ମେହେର। ସେ ବି ଜଣେ କଳାକାର? ସେ ବି ଗୁଟେ କଳାକାର ଆନ୍, ଗୁଟେ ଆର୍ଟ ଟିଚର ଆନ୍, ଗୁଟେ ଫଟୋଗ୍ରାଫର ଆନ୍। ସେ ବି ବହୁମୁଖୀ ପ୍ରତିଭା। ହଁ। ବୋଲେ ବହୁମୁଖୀ ପ୍ରତିଭା, ବହୁମୁଖୀ ପ୍ରତିଭା। ବେଶୀ ଏକ୍ସେସ ନାଇଁ ହେଇଯିବାର ତ? ଦୁହି ଜଣଙ୍କଟା ମିଶିକିନା ଟିକେ ଆହୁରି ଗୁଟେ ନୂଆ ଜିନିଷଟେ କ୍ରିଏଟ କରିଛୁଁ ଏଛେନ୍ ଆମେ, ସେଟା ମୁଇଁ ଆଗକେ ବତାମି। ତ ମୁଇଁ ତ ଯେତ୍କି ଇଣ୍ଟରେଷ୍ଟେଡ ଥିଲି ଜୁଏଲାରୀ ବନାବାର୍ ଥି, ମତେ ରାତି ଝୁମରା ନାଇଁ ହଉଥାଇ। ବେଲେ ମୁଇଁ ବନଉଥିଲି ନିଜରଟା ଜିନିଷ ଦେଖିକିନା, ମାନେ ଏନ୍ତା ଜିନିଷ ବି ରେଡି ହେଇପାରବା ବୋଲି ମତେ ଝୁମରା ନାଇଁ ଲାଗେ। ମୁଇଁ ରାତି ଉଠି ଉଠିକିନା ଜୁଏଲାରୀ ବନଉଥିଲି, ସେଟା ବିକ୍ରି ହଉ ନାଇଁ ହଉ। ତ ଯେତେବେଲେ ହଜବେଣ୍ଡ ବି ଉଠିକିନା ଦେଖନ୍ ରାତି, "ତୋତେ ଝୁମରା ନାଇଁ ଲାଗବାର୍, କାଣା କରୁଛୁ?" ତ ଇହାଦେ ଜୁଏଲାରୀରେ କାଣା କାଣା ବନଉଛନ୍ ମ୍ୟାଡ଼ାମ? ଇହାଦେ ମୁଇଁ ଜୁଏଲାରୀରେ ବନଉଛେଁ ଯେନ୍ତା କି ନେକଲେସ୍ ହେଲା, ନେକଲେସ୍‌ରେ ଚାର୍ ପାଞ୍ଚଟା ପ୍ରକାରର ନେକଲେସ୍ ଅଛେ, ଲଙ୍ଗରେ ଅଛେ, ଚିକ୍ ଅଛେ, ଚୋକର ଅଛେ। ମ୍ୟାଡ଼ାମ, ଆମର ସମ୍ବଲପୁରୀ ଭାଷାରେ ଟିକେ କହୁନ୍। ସମ୍ବଲପୁରୀ ଭାଷାରେ ଆମେ ତ ଖାଲି ଗୁଟେ ହିଁ ନାଁ ଦେଇଛୁଁ, ସମ୍ବଲପୁରୀ ସାଜୋ। ଆଜ୍ଞା। ବୋଇଲେ ଯେନ୍ ଯେନ୍ଟା ବି ଅର୍ଣ୍ଣାମେଣ୍ଟ ମାନେ ପିନ୍ଧା ହେଇଯାଏସି, ସବୁ ବନଉଛନ୍? ହଁ, ସବୁ ବନା ହଉଛି। ଯେନ୍ତା କି ହଲ୍ଦି ମେହେନ୍ଦୀରେ ବି ଝିଅମାନେ ଆଜିକାଲି ଖୋଜୁଛନ୍, କମରବନ୍ଧରୁ ନେଇକିନା ମାଙ୍ଗ ଟିକା, ବେଙ୍ଗଲ୍ସ, ଫିଙ୍ଗର ରିଙ୍ଗ, ସବୁ ଜିନିଷ। ହଁ, ପୁରା ହାର ବି। ପୁରା ସାଜ କହିଲି ପୁରା ସମ୍ବଲପୁରୀ ସାଜ ବେଲେ ମାନେ ଗୋଡ଼ୁ ମୁଡ ତକ୍, ଖାଲି ଗୁଡ଼େ ଛାଡିକିନା, ଗୋଡ଼ର ଲାଗି ମୁଇଁ ନାଇଁ ବନାବାର୍। ସମ୍ବଲପୁରୀ କପଡ଼ାକେ ଟିକେ ଗୋଡ଼େ ପାୟଲ ହିସାବରେ କଲେ ମତେ ଟିକେ ଆପଣମାନେ ଶୁନି ପାରୁଥିଲେ, ସମ୍ବଲପୁରୀ କପଡ଼ାକେ ଗୁଡ଼େ ନାଇଁ ମାରବାର୍ କଥା ବୋଲିକରି ପାୟଲ ନାଇଁ ବନାବାର୍, ବାକି ସବୁ କିଛି ବନଉଛନ୍। ତ ମ୍ୟାଡ଼ାମ, ଆପଣ ଗୀତ ବି ଗାଏସନ୍? ତ ମା ସମଲେଇଙ୍କର ପଦେ ଶୁନେଇ ପାରମା ଆମର ଦର୍ଶକ ମାନଙ୍କୁ? ଜୁହାର ମା ସମଲେଇ, ଉଡୁଛେ ତୋର ବାନା ଗୋ, ଉଡୁଛେ ତୋର ବାନା। ଜୁହାର ମା ସମଲେଇ, ଉଡୁଛେ ତୋର ବାନା ଗୋ, ଉଡୁଛେ ତୋର ବାନା। କୋଟି କୋଟି ନାଁ ତୋର ଅପାର ମହିମା ଗୋ, କୋଟି କୋଟି ନାଁ ତୋର ଅପାର ମହିମା। ଦୁଃଖ ବିନାଶିନୀ ବୋଲି, ଆରତ ତାରିଣୀ ବୋଲି, ଦୁଃଖ ବିନାଶିନୀ ବୋଲି, ଆରତ ତାରିଣୀ ବୋଲି, ଘୂରି ପଡ଼େ ସବୁଆଡ଼େ ସହର ଗାଁ ଗାଁ। ଜୁହାର ମା ସମଲେଇ, ଉଡୁଛେ ତୋର ବାନା ଗୋ, ଉଡୁଛେ ତୋର ବାନା। ଜୁହାର ମା ସମଲେଇ, ଉଡୁଛେ ତୋର ବାନା ଗୋ, ଉଡୁଛେ ତୋର ବାନା। ବହୁତ ବଢିଆ, ଚମତ୍କାର। ତ ଆପଣ କେତେଟା ମଞ୍ଚରେ ଗୀତ ଗାଇଛନ୍ ଆଉ ନୃତ୍ୟ ବି କରିଛନ୍? ନାଚବାରଟା ତ ମୁଇଁ 3 ପଢୁଥିଲି ସେତେବେଲୁ ନାଚୁଛେଁ। ଷ୍ଟେଜ୍ ଚଢବାର୍ ସେତ୍କି ବେଲୁ। ଖାଲି ସମ୍ବଲପୁରୀ କି ଓଡ଼ିଆ ବି? ନାଇଁ, ଖାଲି ସମ୍ବଲପୁରୀ ଫୋକ୍। ଆଉ ଗୀତ କେତେ ଜାଗାରେ ଗାଇଥିବେ? ଗୀତ ନାଇଁ ହେଲେ ବି 2 ବର୍ଷ ହେଲାନ ଗାଇବାରଟା। ସମ୍ବଲପୁର ମହୋତ୍ସବରେ ପହେଲା ଭଲ୍ ଅପରଚ୍ୟୁନିଟି ମିଲିଥିଲା ଗାଇବାର୍ ଲାଗି, ମାନେ ସିଙ୍ଗଲ ହିସାବରେ। ଏକଲା ମଞ୍ଚ ଉପରେ ଠିଆ ହେଇକିନା ଗାଇଥିଲି ଫାର୍ଷ୍ଟ ସେଟା। ଡର। ଏଥିରେ ଗୁରୁ କିଏ? ଗୁରୁ ହଉଛନ୍ ମୋର୍ ରତନ କୁମାର ପୂଜାରୀ ଆଜ୍ଞା। ରତନ ପୂଜାରୀ ଆଜ୍ଞା। ସେ ତ ଆମର ବଡ ଭାଇ ଲାଗବେ। ତ ତାଙ୍କର ଶିଷ୍ୟ କେତନି କେତେ ସମ୍ବଲପୁରରେ? ବହୁତ, ବହୁତ ତାଙ୍କର ଶିଷ୍ୟ ଅଛନ୍, ଭରିଛନ୍ ସମ୍ବଲପୁର, କାରଣ ବହୁତ ଜାଗାରେ ତାଙ୍କର ନୁ ହିଁ ଶିଖିକିନା ବାହାରିଛନ୍ ଆଜିକାଲି। ଯେତ୍କି ବି ଭଲ୍ ଭଲ୍ ଗୀତ ଅଛନ୍ ଗାଇକିନା ଫେମସ୍ ହେଇଛନ୍। ଆଉ କାଣା କାଣା କରସନ୍? ନାଚ ଗୀତ ଆଉ ଏନ୍ତା କ୍ରିଏଟିଭ୍ ଜିନିଷ ବେଲେ ମୋର୍ ହେଟା ଏଛେନ୍ ଜୁଏଲାରୀ। ଜୁଏଲାରୀରେ ଏଛେନ୍ ବହୁତ ଲୋକ୍ ଚିହ୍ନଲେନ, ବାହାରକେ ବାହାରକେ ପଠେଇ ସାଇଲୁନ ଜୁଏଲାରୀ। କେନ୍ ଜାଗା ପଠାସନ୍? USA ତକ୍ ଗଲାନ ଆମର। ଆପଣ ମାନେ ଶୁନି ପାରୁଛନ୍, ସମ୍ବଲପୁରର ଜୁଏଲାରୀ, ସମ୍ବଲପୁରୀ ଜୁଏଲାରୀ USA ତକ୍ ଗଲାନ। ଆପଣ ମାନେ ଜାନବାର କଥା, ଆମେ ଆମର ଜିନିଷକେ ଟିକେ ପହଚାନ ଦେବାର କଥା, ନିଜେ ବ୍ୟବହାର କରବାର କଥା। USA ନ ଯଦି ଆମର ଜିନିଷ ବ୍ୟବହାର କରୁଛନ୍, ଆର୍ ଆମେ ନା ବ୍ୟବହାର କରବାର, ଗୋଟେ ଦୁଃଖର କଥା ହେ। ତ ଆଉ ଗୁଟେ ଲୋକଗୀତ ଶୁନେଇ ପାରମା? ନମସ୍କାର, ଓଡ଼ିଆ ଅସ୍ମିତାର ଗୋଟେ ସ୍ୱତନ୍ତ୍ର ଅଧ୍ୟାୟକେ ସ୍ୱାଗତ କରୁଛେଁ ମୁଇଁ ସୁବ୍ରତ। ଓଡ଼ିଆ ଅସ୍ମିତା ନିରନ୍ତର ଭାବେ ବିଭିନ୍ନ ବର୍ଗର ଲୋକକୁ ନେଇକରି ସିଧା କଥା କାର୍ଯ୍ୟକ୍ରମ ଆୟୋଜନ କରିଛେ, ସ୍ୱତନ୍ତ୍ର ସାକ୍ଷାତକାର ମାନେ ଆୟୋଜନ କରି ଆସୁଛେ। ତ ବିଶେଷ କରି କଳା, ସଂସ୍କୃତି, ପରମ୍ପରାକେ ନେଇକରି ଓଡ଼ିଆ ଅସ୍ମିତା ଆରମ୍ଭ ହେବାର ଦିନ ଠାନୁ ଆପଣମାନଙ୍କର ସାମ୍ନାରେ ପରସି ଦେଇ ଆସିଛେ। ଆଜି ଜଣେ ବହୁମୁଖୀ ପ୍ରତିଭା ଜ୍ୟୋତି ମୁଣ୍ଡା ମେହେର ଅଛନ୍ ଆମର ସାଙ୍ଗେ, ତାଙ୍କୁ ସ୍ୱାଗତ କର୍ମା। ଓଡ଼ିଆ ଅସ୍ମିତାରେ ଆପଣଙ୍କୁ ସ୍ୱାଗତ କରୁଛୁ। ବହୁତ ବହୁତ ଧନ୍ୟବାଦ ସାର୍। କେନ୍ତା ଅଛନ୍ ମ୍ୟାଡ଼ାମ? ବହୁତ ବଢ଼ିଆ ଅଛେଁ। ବହୁତ ବଢ଼ିଆ। ଆପଣ କେନ୍ତା ଅଛନ୍? ଆମରଟା ଚାଲିଛେ, ମା ସମଲେଇର ମାଟିରେ ଅଛୁଁ। ସମଲେଇଙ୍କର ଦୟାରୁ ଭଲ୍ ଚାଲିଛେ। ଆପଣଙ୍କର ପରିବାର କେନ୍ତା ଅଛନ୍ କହୁନ୍ ଟିକେ? ସମସ୍ତେ ବହୁତ ଭଲ୍ ଅଛନ୍। ଭଲ୍ ଲାଗଲା ଆପଣ ଆସଲେ ଆମର ଇଣ୍ଟରଭ୍ୟୁ ଲାଗି। ଆମର ସମ୍ବଲପୁରୀ ସାଜୋକେ ନେଇକିନା ରତନ କୁମାର ପୁଝାରୀ ସାର୍ଙ୍କର ଲେଖା ଗୁଟେ ଗୀତଟେ ବତେଇ ଦେଇଥିଲେ, ସେଟା ଏବେ ତକ୍ ଅଡିଓରେ ନୁହେଁ ପରିଣତ କରା ହୁଏ ସେଟାକେ। ତ ସେଟା ଝୁମେର୍ ପ୍ୟାଟର୍ନ ହେ। ତ ସେଟା ମୁଇଁ ଶୁନେଇ ଦଉଛେଁ। କୁଆଁରୀ ଆଖିରେ ତତେ ସପନେ ମୁଇଁ ଦେଖୁଛେଁ। କୁଆଁରୀ ଆଖିରେ ତତେ ସପନେ ମୁଇଁ ଦେଖୁଛେଁ। ଦେଖା ହେଲେ ତ କହେମି କେତେ ଭଲ୍ ପାଉଛେଁ। ଦେଖା ହେଲେ ତ କହେମି କେତେ ଭଲ୍ ପାଉଛେଁ। ତୁଇ ମୋର୍ ହାତର୍ ଚୁଡ଼ି, ତୁଇ ମୋର୍ ନାକର୍ ଗୁନା, ତୁଇ ମୋର୍ କାନର୍ ଫୁଲ, ତୁଇ ମୋର୍ ଅସଲି ସୁନା। ତୋର୍ ଲାଗି ସାଜ ପିନ୍ଧି ସଜନୀ ମୁଇଁ ସାଜିଛେଁ। ତୋର୍ ଲାଗି ସାଜ ପିନ୍ଧି ସଜନୀ ମୁଇଁ ସାଜିଛେଁ। ଦେଖା ହେଲେ ତ କହେମି କେତେ ଭଲ୍ ପାଉଛେଁ। ଦେଖା ହେଲେ ତ କହେମି କେତେ ଭଲ୍ ପାଉଛେଁ। ବହୁତ ବଢ଼ିଆ, ଦେଖା ହେଲେ କହେବେ କେତେ ଭଲ୍ ପାଉଛନ୍ ଯେ। ତ ଆମେ ଯାହା ଜାନିଛୁଁ, ଇ କାମ୍ ଲାଗି ଆପଣ ଅନେକ ଛୁଆମାନଙ୍କୁ ରୋଜଗାର ବି ଦେଇଛନ୍। ଏଟା କେତେ ଖୁସି ଲାଗ୍ସି ନିଜକେ ନିଜ୍? ସେଟା ତ ବହୁତ ଖୁସି ଲାଗ୍ସି। ମୁଇଁ କେଭେ ଭାବି ନାଇଁ ଥାଏ କି ମୁଇଁ କାହାକେ ମାନେ କାମ୍ ଦେଇ ପାରମି। କାମ୍ ଦେଇ ପାରମି। ନିଜେ ହିଁ ଷ୍ଟାର୍ଟ କରିଥିଲି, ଭାବଲି ହଁ, ମାନେ ଘରୁ ହିଁ ଷ୍ଟାର୍ଟ କରିଛେଁ, କିଛିଟା ଜାଗା ସେଲିଂ ହେଇଗଲେ ମୁଇଁ ଟିକେ ପଇସା କମେଇ ପକାମି ଆଉ ଖୁସି ହେଇଯିମି। ବାକି ହଜବେଣ୍ଡଙ୍କର ସପୋର୍ଟ ଏତ୍କି ରହେଲା, ସେ ତାଙ୍କର ନିଜର କାମ ଛାଡିକିନା ମୋର୍ ସାଙ୍ଗେ ଲାଗିଛନ୍ ମୋର୍ ପଛାଟେ କି ମୁଇଁ ଆଉ ଟିକେ ଏଟାକେ କେନ୍ତି ଆଗକେ ବଢେଇ ପାରମି। ଯେହେତୁ ସମ୍ବଲପୁରୀ କପଡ଼ା ଏତ୍କି ନାଁ କରିଛେ ଆମର୍ ଦେଶ ବିଦେଶରେ, ତ ଜୁଏଲାରୀ ଏତ୍କି ବଢିଆ ତୁଇ ବନଉଛୁ, ଇଟା ବି ଆମେ ଆଗକେ ଆଗକେ ପହୁଞ୍ଚାମା। ଆଉ ତାଙ୍କର୍ ସପୋର୍ଟରେ ଇହାଦେ ମୁଇଁ ଗୁଟେ ଅଲ୍ ଇଣ୍ଡିଆ ଲେଭେଲରେ ଗୁଟେ ଆର୍ଟିସିଆନ ବି ଅଛେଁ। ମାନେ ମୋର୍ ନାଁରେ ମତେ ଇହାଦେ ଷ୍ଟଲ୍ ମିଲସି ଗଭର୍ନମେଣ୍ଟ ତରଫରୁ। ସେନୁ ମାନକେ ଆମର୍ ଜୁଏଲାରୀ ସବୁ ଡିଷ୍ଟ୍ରିକ୍ଟ ମାନକେ ଲାଗୁଛେ। ଆଉ ସେନୁ ହିଁ ଲୋକଙ୍କର ଭିତରେ ଏତ୍କି ଏତ୍କି ଦୂର ତ ଗଲାନ ଆମର୍ ଜୁଏଲାରୀ ଯେ ବହୁତ ଜାଗାରେ ସମ୍ବଲପୁରୀ ସାଜ ବେଲେ ଜ୍ୟୋତି SRJ Meher ବୋଲି ଜାନୁଛନ୍ ସମସ୍ତେ। ଜ୍ୟୋତି SRJ Meher. ହଁ, ହଜବେଣ୍ଡଙ୍କର ନାଁଟା ଜୁଡ଼ିଛେ, ଆଉ ସେଟା ଲୋକମାନେ ବି ଏଛେନ୍ ଜ୍ୟୋତି SRJ Meher ବୋଲି କହେସନ୍, ଜାନସନ୍। ଫିର୍ କଥା, ହାରାହାରି କେତେ ଜଣକୁ ରୋଜଗାର ଦେଇଛନ୍? ହଁ, 11ଟା ଝିଅ ଅଛନ୍। 11ଟା ଝିଅ ଆପଣଙ୍କର ପାଖେ କାମ କରୁଛନ୍। ଦେଖୁନ୍, ସେ ତାଙ୍କର ବୟସକେ ଦେଖୁନ୍, ଆର୍ 11ଟା ଝିଅ ତାଙ୍କର ପାଖେ କାମ କରୁଛନ୍। ଆମର ସମ୍ବଲପୁରୀ କଳା ସଂସ୍କୃତିର ପ୍ରଚାର ପ୍ରସାର ସାଙ୍ଗେ ସେମାନେ ଦୁଇ ପଇସା ରୋଜଗାର ବି କରୁଛନ୍, ନିଜର ଗୋଡ଼େ ଠିଆ ହେଇପାରୁଛନ୍। ଏଥିରୁ ଆଉ ବଡ଼ କଥା କିଛି ନାଇଁନ। କାଣା କହିବେ, ଓଡ଼ିଆ ଅସ୍ମିତା ସାଙ୍ଗେ ଆଜି ଇ ଆପଣଙ୍କର ଜିନିଷଟା ସେୟାର କରିପାରିଲେ? ବହୁତ ଭଲ୍ ଲାଗଲା। ଆମର୍ ଜିନିଷଟା ହେନ୍ତା ବି ଏତ୍କି ନାଁ କରୁଛେ, ଆଗକେ ଆଗକେ ଯାଉଛେ। ମୁଇଁ ଚାହୁଁଛେ କି ଆମର୍ ଇଣ୍ଡିଆ ବାହାରକେ ବି ଯାଉ, ବହୁତ ଲୋକ୍ ଇଣ୍ଡିଆ ବାହାରେ ବି ରହିଲେନ, ଆମର୍ ସେନକେ ସେନକେ ବି ପହୁଞ୍ଚୁ। ଆଉ ଯେହେତୁ, ହଁ, ଏତ୍କି ଝିଅ ରୋଜଗାର କରୁଛନ୍, ମୁଇଁ ସେଥିର୍ଲାଗି ବହୁତ ଖୁସି। ଆଉ ଏଛେନର ଯୁବପିଢ଼ିକେ ବି ମୁଇଁ କହେବାର୍କେ ଚାହୁଁଛେଁ କି ତାଙ୍କର୍ ଯେନ୍ ମାନେ କିଛି କିଛି ଶିଖିଛନ୍, ସେଟାକେ ଦବେଇକିନା ନାଇଁ ରଖୁନ୍, ନିଜର୍ ଲାଗି ଷ୍ଟାଣ୍ଡ ନଉନ୍, ଆଉ କିଛି ଗୁଟେ କ୍ରିଏଟିଭ୍ ଜିନିଷ କରୁନ୍। ଖାଲି ପଢି ପୁଢାକିନା ଚାକିରି କରବାରଟା ହିଁ ଖାଲି, ମାନେ ଇଟା କରିକିନା ଦେଖାଯିବ ବୋଲି ଜିନିଷ ନୁହେଁ ସେ। ଯଦି ଭିତରେ କିଛି ହୁନର୍ ଅଛେ, ସେଟାକେ ବାହାରକେ ବହରୁନ୍, ଆଉ ସେଥିରେ ହିଁ ଲାଗିକିନା ରହୁନ୍ ପୁରା ସକ୍ସେସ୍ ହେବାର୍ ତକ୍। ଯେନ୍ଟା ବି ଇଚ୍ଛା ଅଛେ, ମ୍ୟାଡ଼ାମ କହୁଥିଲେ, ସେଥିରେ ଲାଗିକିରା ରହୁନ୍, ସମର୍ପଣ ଭାବ ରହୁନ୍, ତ୍ୟାଗ କରୁନ୍, ନିଶ୍ଚିତ ଭାବେ ସଫଳତା ପାଇବେ। ଆମେ ଜ୍ୟୋତି ମ୍ୟାଡ଼ାମଙ୍କର ସଫଳତା ସାଙ୍ଗେ ସମ୍ବଲପୁରୀ କଳା ସଂସ୍କୃତିର ପ୍ରଚାର ପ୍ରସାର କରବାର ଆମର ଦାୟିତ୍ୱ ଏ। ତ କାଣା କାଣା ବନାସନ୍, ଆମେ ତାଙ୍କର ୱାର୍କସପ୍ ଟିକେ ଦେଖମା। ବର୍ତ୍ତମାନ ଲାଗି କ୍ୟାମେରା ପର୍ସନ ବିନାୟକ ସାଙ୍ଗେ ସୁବ୍ରତ କୁମାର ବେର୍ତିଆ, ଓଡ଼ିଆ ଅସ୍ମିତା। ନମସ୍କାର, ଜୁହାର।